ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକେ ଆସିଛେଁ ବହୁତ ହି ଚଟପଟା ରାଗ ରାଗ ଘୁଘୁନି ଚାଟ୍ର ରେସିପି। ତ ଆପଣମାନେ ବି ଘରେ କେନ୍ତା ବନେଇକରି ବଜାରର ଠେଲା ପରି ଆପଣମାନେ ଏନ୍ଜୟ କରିପାରବେ ଗରମା ଗରମ ଚଟପଟା ଘୁଘୁନି ଚାଟ୍ର ରେସିପି। ତ ଆପଣମାନେ ବି ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍ ଆଉ ଇ ପ୍ରୋସେସରେ ଆପଣମାନେ ନିହାତି ଭାବରେ ଥରେ ବନେଇକି ଘରେ ଏନ୍ଜୟ କରୁନ୍। ତ ଆଜିର ଏଇ ଚଟପଟା ଘୁଘୁନି ଚାଟ୍ର ରେସିପି ଯଦି ଆପଣମାନଙ୍କୁ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଆଉ ଚ୍ୟାନେଲରେ ଯଦି ନୂଆ ଅଛନ୍, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସ୍ପାଇସି ଚଟପଟା ଗରମା ଗରମ ଘୁଘୁନି ଚାଟ୍ର ରେସିପି ଷ୍ଟାର୍ଟ କର୍ମା। ତ ଇ ସାଇଡ଼୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ଗୁଟେ ବଡ଼ ଜାଗାରେ ମୁଇଁ ନେଇଯାଇଥିଲି 2 କପ୍ ମଟର ଚନା। ଆଉ ମଟର ଚନାକେ ଥରେ ଭଲସେ ଧୁଇ ଦେଇଥିଲି ଆଉ 7ରୁ 8 ଘଣ୍ଟା ପାଏନ୍ରେ ବୁତରିବାର ଲାଗି ମୁଇଁ ଛାଡ଼ି ଦେଇଥିଲି କଭର କରିକି। 7ରୁ 8 ଘଣ୍ଟା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ପାଖରୁ ଦେଖେଇ ଦଉଛେଁ, ମଟର ଚନା ସବୁ ଫୁଲିକି ଡବଲ ସାଇଜ୍ ହେଇଯାଇଛି। ତ ଆପଣମାନେ ବି 7ରୁ 8 ଘଣ୍ଟା ଏନ୍ତା ପାଏନ୍ରେ ଭିଜେଇକି ରଖିଦେବେ। ତାର୍ ସାଙ୍ଗେ ସାଙ୍ଗେ ଇନେ ମୁଇଁ ନେଇଯାଇଛେଁ ତିନଟା ଆଲୁ। ଆଲୁର ତାର୍ ଚୁପା ବାହାର କରିଦେଇଛେଁ ଆଉ ଭଲସେ ମୁଇଁ ଧୁଇ ଦେଇଥିଲି। ଧୁଇ ସାରିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଏବେ ଚାଲୁନ୍, ଇତାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇ ସାଇଡ଼୍ରେ ମୁଇଁ ଗୁଟେ ପ୍ରେସର କୁକର ନେଇଯାଇଛେଁ। ତ କୁକରରେ ଆମେ ମଟର ଚନା ଆଉ ଆଲୁକେ ଦେଇଦେମା ସବୁ। ତ ସବୁ ମଟର ଚନା ମୁଇଁ ଦେଇ ସାରିଲା ପରେ ଆଲୁ ବି ଦେଇ ଦଉଛେଁ। ତା ସାଙ୍ଗେ ସାଙ୍ଗେ ଏବେ ଆମେ ବାକି ଜିନିଷ୍ ସବୁ ବି ଦେଇଦେମା। ଆଲୁ ଦେଇ ସାରିଲା ପରେ ଟମାଟୋ ଦେଇ ଦଉଛେଁ। ମିଡିୟମ ସାଇଜର ଗୁଟେ ଟମାଟୋକେ ଏନ୍ତା ଟିକେ ମଝିରୁ କାଟିକି ମୁଇଁ ଦେଇ ଦଉଛେଁ। ଟମାଟୋ ଦେଇ ସାରିଲା ପରେ ଏବେ ଆମେ କିଛି ମସଲା ଜିନିଷ ସବୁ ଦେଇଦେମା। ଫାର୍ଷ୍ଟ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ, ତା ସାଙ୍ଗେ ସାଙ୍ଗେ ହଳଦୀ ପାଉଡର ଟିକେ ଦେଇ ଦଉଛେଁ। ଆଉ ବହୁତ ହି ବଢ଼ିଆ ଘୁଘୁନି ଚାଟ୍ରେ କଲର୍ ଆଇବାର୍ ଲାଗି ଇନେ ମୁଇଁ ଦେଇ ଦଉଛେଁ କଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ଦଉଛେଁ 1 ଚାମଚ, ଅଧା ଚାମଚରୁ ଟିକେ କମ୍ ଇନେ ଦେଇ ଦଉଛେଁ, ରେଡ୍ ଚିଲି ପାଉଡର ଦେଇ ଦଉଛେଁ। ତାର୍ ସାଙ୍ଗେ ସାଙ୍ଗେ 1 ଚାମଚ ଭର୍ତ୍ତି କରିକି ଧନିଆ ପାଉଡର ଦେଇ ଦଉଛେଁ। ଏବେ ମୁଇଁ ଇନେ ଦେଇ ଦଉଛେଁ ଅଧା ଚାମଚ ପାଖାପାଖି, ତାର୍ନୁ ଟିକେ କମ୍ ଦେଇ ଦଉଛେଁ, ଇନେ ଭଜା ଜିରା ଆଉ ଲଙ୍କା ଗୁଣ୍ଡ ଦେଇ ଦଉଛେଁ। ତାର୍ ସାଙ୍ଗେ ସାଙ୍ଗେ ବ୍ଲାକ୍ ସଲ୍ଟ ଟିକେ ଦେଇ ଦଉଛେଁ। ବାସ୍, ଏତ୍କି ମସଲା ସବୁ ଦେଇ ସାରିଲା ପରେ ପାଏନ୍ ମୁଇଁ ଦେଇ ଦଉଛେଁ। ତ 1 ଗିଲାସ ଆଉ ଅଧା ଗିଲାସ ପାଖାପାଖି ମୁଇଁ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଏବେ ଆମେ ପ୍ରେସର କୁକରର ତାର୍ କଭର ଦେଇକି ଆମେ ମିଡିୟମ ଫ୍ଲେମ୍ରେ ଦୁଇଟା ହ୍ୱିସିଲ୍ ଆଇବାର୍ ତକ୍ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମିଡିୟମ ଫ୍ଲେମ୍ରେ ମୁଇଁ ଦୁଇଟା ହ୍ୱିସିଲ୍ ଆଇବାର୍ ତକ୍ ୱେଟ୍ କରିଥିଲି। ତ ଇନେ ପ୍ରେସର କୁକରର ତାର୍ କଭର ଖୋଲିକି ଆପଣମାନକେ ମୁଇଁ ଦେଖେଇ ଦଉଛେଁ। ଆଉ ବହୁତ ହି ବଢ଼ିଆ ଗରମା ଗରମ ଘୁଘୁନି ରେଡି ହେଇଯାଇଛି। ଦେଖିପାରୁଥିବେ ଆପଣମାନେ, ଆଲୁ ବି ପୁରା ବହୁତ ଭଲସେ ମିଶି ଯାଇଛି। ଆଉ ଟିକେ ଟିକେ ଆପଣମାନେ ମ୍ୟାଶ୍ କରିଦେବେ। ତ ଦେଖିପାରିଲେ ନା ଆପଣମାନେ, ବିନା ତେଲରେ ବି ଆପଣମାନେ ଚଟପଟା ଘୁଘୁନି ଚାଟ୍ ବନେଇ ପାରବେ। ତ ଚାଲୁନ୍, ଏବେ ଆମେ ଏଇ ପ୍ରେସର କୁକରକେ ସାଇଡ୍ କରିକି ରଖିଦେମା। ଆଉ ଏବେ ଆମେ ଚଟପଟା ରାଗ ରାଗ ଘୁଘୁନି ଚାଟ୍ ସର୍ଭ କରବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ମୁଇଁ ଦୁଇଟା ବାଉଲ ନେଇଯାଇଛେଁ। ଆପଣମାନେ ଆପଣଙ୍କର ମନ ପସନ୍ଦ ହିସାବରେ, ଯେନ୍ତା ପସନ୍ଦ ଆପଣମାନେ, ସେ ହିସାବରେ ଆପଣମାନେ ଘୁଘୁନି ଚାଟ୍କେ ଆପଣମାନେ ସର୍ଭ କରବେ। ତ ଇନେ ମୁଇଁ ଦୁଇଟା ବାଉଲ ନେଇଯାଇଛେଁ। ଦୁଇଟା ବାଉଲରେ ମୁଇଁ ଏନ୍ତା ଘୁଘୁନି ଦେଇ ଦଉଛେଁ। ତ ଇନେ ଦେଖିପାରୁଥିବେ ଆପଣମାନେ, ଦୁଇଟା ବାଉଲରେ ମୁଇଁ ଗରମା ଗରମ ଘୁଘୁନିଟା ଦେଇଦେଲି। ଗରମା ଗରମ ଘୁଘୁନି ଦେଇ ସାରିଲା ପରେ ଏବେ ମୁଇଁ କଟା ପିଆଜ ଦେଇ ଦଉଛେଁ। ପିଆଜକେ ମୁଇଁ ଏନ୍ତା ସ୍ଲାଇସ୍ରେ କାଟିଥିଲି ପତଲା ପତଲା କରିକି। ଆପଣମାନେ ଚାହିଁବେ ବେଲେ ଛୋଟ ଛୋଟ ସାଇଜରେ ବି ପିଆଜଟା କାଟିକି ନେଇପାରବେ। ପିଆଜ କଟା ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଟମାଟୋ କଟା। ଟମାଟୋକେ ବି ଏନ୍ତା ଛୋଟ ଛୋଟ ସାଇଜରେ କାଟିଦେବେ। ତ ଟମାଟୋ କଟା ବି ମୁଇଁ ଦେଇ ଦେଇଛେଁ। ପିଆଜ ଆଉ ଟମାଟୋ କଟା ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଚଟପଟା ଖଟା ମିଠା ଚଟନି ଦେଇ ଦଉଛେଁ। ଚଟପଟା ଖଟା ମିଠା ଚଟନି ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ, ଗ୍ରୀନ୍ ଚଟନି ଟିକେ ଦେଇ ଦଉଛେଁ। ତା ସାଙ୍ଗେ ସାଙ୍ଗେ କଞ୍ଚା ଲଙ୍କା ଟିକେ ଦେଇ ଦଉଛେଁ କାଟିକି। ତ ଏବେ ମୁଇଁ ଇନେ ସେଓ ଟିକେ ଦେଇ ଦଉଛେଁ। ତା ସାଙ୍ଗେ ସାଙ୍ଗେ ଆଉ ଟିକେ ଭଲ୍ ଲାଗବାର୍ ଲାଗି ଏବେ ମୁଇଁ ଇନେ ଦେଇ ଦଉଛେଁ, ମସଲା କର୍ନ ଦେଇ ଦଉଛେଁ। ମସଲା କର୍ନ ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଲେମ୍ବୁ ଟିକେ, ଏନ୍ତା ଚିପୁଡ଼ିକି ଦେଇ ଦଉଛେଁ, ତାର୍ ଲେମ୍ବୁ ରସ୍ ଟିକେ ଦେଇ ଦଉଛେଁ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଆପଣଙ୍କର ମନ ପସନ୍ଦ ହିସାବରେ ଚାଟ୍ ମସଲା ଦେଇଦେବେ, ବ୍ଲାକ୍ ସଲ୍ଟ ବି ଟିକେ ଦେଇଦେବେ, ତାର୍ ଉପରେ ଭଜା ଜିରା ଲଙ୍କା ଗୁଣ୍ଡା ବି ଆପଣମାନେ ଟିକେ ଟିକେ ଦେଇଦେବେ। ଆଉ ଟିକେ ଯଦି ଆପଣମାନକେ ଆଉ ଚଟପଟା ଖାଇବାର୍ ଲାଗି ଚାହୁଁଛନ୍, ତାହେଲେ ତାର୍ ଉପରେ ଆଉ ଟିକେ ରାଗ ମିଠା ଚଟପଟା ଲାଗବାର୍ ଲାଗି ଖଟା ମିଠା ଚଟନି ବି ଆପଣମାନେ ଦେଇପାରବେ, ଆଉ ଗ୍ରୀନ୍ ଚଟନି ବି ତାର ଉପରେ ଆଉ ଟିକେ ଦେଇପାରବେ। ତାର୍ ପରେ ଇନେ ମୁଇଁ କଟା ଧନିଆ ପତ୍ର ଟିକେ ଦେଇ ଦଉଛେଁ। ଆଉ ଏବେ ପୁରାପୁରି ରେଡି ହେଇଯାଇଛେ ଚଟପଟା ରାଗ ରାଗ ଘୁଘନି ଚାଟ୍ର ରେସିପି। ତ ଦେଖିପାରିଲେ ନା ଆପଣମାନେ, ବହୁତ ହି କମ୍ ସମୟରେ ବିନା ତେଲରେ ଆପଣମାନେ ବହୁତ ହି ଚଟପଟା ରାଗ ରାଗ ଦୁକାନର ଠେଲା ପରି ଆପଣମାନେ ଘରେ ଘୁଘନି ଚାଟ୍ ବନେଇକି ଗରମା ଗରମ ଏନ୍ଜୟ କରିପାରବେ। ତ ଆପଣମାନେ ବି ଇ ପ୍ରୋସେସରେ ଥରେ ବନେଇକି ଗରମା ଗରମ ଘରେ ଘୁଘନି ଚାଟ୍ ଏନ୍ଜୟ କରୁନ୍। ଆଉ ଆଜିର ଏଇ ରେସିପି ଟିକେ ବି ଯଦି ଆପଣମାନଙ୍କୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଆପଣମାନେ ବି ଫଟାଫଟ ବନେଇକି ଗରମା ଗରମ ଘୁଘନି ଚାଟ୍ ଏନ୍ଜୟ କରୁନ୍ ଘରେ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ଚଟପଟା ରେସିପି ନେଇକି ଗୁଟେ ନୂଆ ଭିଡିଓ, ନୂଆ ରେସିପିରେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.